କହିଦେଉଛି। ମହାନଦୀ ମାଇନ୍ସ ଏବଂ mineral private limited, Bijahan coal mines, ଯେଉଁଠି ସୁନ୍ଦରଗଡ଼ରେ କୋଲ୍ ମାଇନ୍ସ, ସେଠି ଭେଷ୍ଟିଂ କରାଯାଇଛି ତାଙ୍କୁ, ସେଠି କିଛି ଫରେଷ୍ଟ ଲ୍ୟାଣ୍ଡକୁ ଡାଇଭର୍ଜନ ପ୍ରପୋଜାଲ ବର୍ତ୍ତମାନ ପ୍ରୋସେସିଂ ଚାଲିଛି ଏବଂ ସେଠି ଡାଇଭର୍ଜନ ପ୍ରପୋଜାଲରେ ସେମାନେ କମ୍ପେନସେଟରୀ ଲ୍ୟାଣ୍ଡ ପ୍ରାଇଭେଟ୍ ଲୋକଙ୍କଠୁ କିଣିକି କମ୍ପେନସେଟରୀ ଆଫରେଷ୍ଟେସନ୍ କରିବା ପାଇଁ ପ୍ରପୋଜାଲ ରହିଛି। ସେଥିପାଇଁ ସେମାନେ ଆମକୁ ନଅଟି ଜାଗାରେ ଆପ୍ଲାଏ କରିଥିଲେ ଲ୍ୟାଣ୍ଡ ସୁଇଟେବିଲିଟି ଦେଖିବା ପାଇଁ, ଯେଉଁ ଜାଗାରେ କୋଉମାନେ ଆପ୍ଲାଏ କରିଥିଲେ ସାର୍? ମହାନଦୀ mines and mineral private limited. ଏଇଟା ଆଦାନୀ ଗ୍ରୁପର? ମହାନଦୀ mines and mineral private limited ଆମକୁ ଆପ୍ଲାଏ କରିଛନ୍ତି। ଆଜ୍ଞା। ଏବଂ ସେ ନଅଟି ଜାଗାର ଟୋଟାଲ ଏରିଆ ହେଉଛି 308.93 ଏକର। ଆମେ ସେ ନଅଟି ଜାଗା ଦେଖି ସାରିଲା ପରେ ସେଠି କେମିତି ଗଛ ଲଗାଯାଇ ପାରିବ କି ନାହିଁ, ଆମେ ସେଟା ଦେଖିଥିଲୁ ଏବଂ ଲ୍ୟାଣ୍ଡ ସୁଇଟେବିଲିଟି ସାର୍ଟିଫିକେଟ୍ ଆମେ ତାଙ୍କୁ ଦେଇଛୁ ଯେ ଏ ଜାଗାରେ ଗଛ ଲଗାଯାଇ ପାରିବ। ଟିଙ୍ଗର କୁମ୍ଭାର, ପାଟଣାଗଡ଼ ଜନମଞ୍ଚ ସିଭିଲ ସୋସାଇଟିର ୱାର୍କିଂ ପ୍ରେସିଡେଣ୍ଟ। ସାର୍, କାଲି ଗୁଟେ ପ୍ରେସ୍ ମିଟ୍ କରି କରି ଡିଏଫ୍ଓ ଦେଇଛନ୍ ଗୁଟେ ସ୍ପଷ୍ଟୀକରଣ ଯେ ଯେନ୍ଟା ଜାଗା କିଣୁଛେ ଗନ୍ଧମାର୍ଦ୍ଦନ ପାଦଦେଶରେ ବେଲପଡ଼ାରେ, ସେଟା ନବୀକରଣ ଲାଗି, ଝାରସୁଗୁଡ଼ାରେ ଗୁଟେ ଫ୍ୟାକ୍ଟ୍ରି କରୁଛେ, ସେଥି ନବୀକରଣ ଲାଗି କରୁଛେ, କାଣା କହିବେ? ଆପଣ ଦେଖୁନ୍, ଝାରସୁଗୁଡ଼ାରେ ଗୁଟେ ଫ୍ୟାକ୍ଟ୍ରି ଯଦି କରୁଛନ୍ ଆରୁ ବଲାଙ୍ଗୀରର ଆମର ଯଦି ଖପରାଖୋଲ ଅଞ୍ଚଳରେ ଯଦି ସେଥିର ନବୀକରଣ ଲାଗି ଯଦି କରାହଉଛେ, ତ ଆଉ ଡିଏଫ୍ଓ ହଉଛନ୍, ସେଥିଲାଗି ଏମଓୟୁ ସାଇନ୍ କରିଥିବେ। ମତେ କିନ୍ତୁ ନାଇଁ ଲାଗବାର୍ ଯେ ସେ ଅଥରାଇଜ୍ ଏଜେନ୍ସି ବୋଲିକିରି। କଲେକ୍ଟର ଦେଇଥିତେ ସେଥିର କ୍ଲାରିଫିକେସନ ବେଲେ ବହୁତ ଭଲ୍ ହେଇଥିତା। ଆଉ ଇ ଯେନ୍ ଜମି ଜମା ଦେଇଛନ୍, ସେଟା ଫରେଷ୍ଟ ଏରିଆ ନାଇଁ ସେ, ସେଟା ହଉଛେ ପ୍ରାଇଭେଟ ଲ୍ୟାଣ୍ଡ ଆଉ ସେଲ୍ କରାହେଇଛେ। ପ୍ରାଇଭେଟ ଲ୍ୟାଣ୍ଡ ସେଲ୍ କରାହେଇଛେ ବେଲେ ସେଥିରେ ଆଇଦର ତହସିଲଦାର ଦେବା କଥା କି କଲେକ୍ଟର ଦେବା କଥା। ଡିଏଫ୍ଓ କେନ୍ ହିସାବେ ଆଗଭର ହେଇକିରି ଆସଲେ? ଡିଏଫ୍ଓଙ୍କୁ ବୋଧ ହୁଏ ସରକାର ତାଙ୍କୁ ନିର୍ଦ୍ଦେଶ କରିଛନ୍ ଯେ ଏଥିର ଉପରେ ଗୋଟେ ସ୍ପଷ୍ଟୀକରଣ ଦିଅ। ଆଉ ବିଗତ ଦିନରେ ଏନ୍ତା ହଉଛେ ଯେ ସଇଁତଲା ଡିଫେନ୍ସ ଫ୍ୟାକ୍ଟ୍ରିରେ 600 କି 700 ଏକର କି ଯେନ୍ଥିରେ ଗୋଟେ ଡିଫେନ୍ସ ଫ୍ୟାକ୍ଟ୍ରି ହେଲା, ତାର ବନୀକରଣ ହେଲା କୋରାପୁଟରେ। ଆପଣ ଠିକ୍ ସେନ୍ତା ଝାରସୁଗୁଡ଼ାରେ ହେବା, ବନୀକରଣ ହେବା ଖପରାଖୋଲରେ। ଆପଣ ଇ ଓଡ଼ିଶାରେ ସେନ୍ତା ହେସି, ଆପଣଙ୍କର ଇଟ୍ ଗଢ଼ି ଯାସନ୍ ଆପଣଙ୍କର ହାଇଦ୍ରାବାଦ, ମାଡ୍ରାସ ଆଡ଼େ, କିନ୍ତୁ ଆମର ଇନେ ଓଡ଼ିଶାରେ ମନା ହେସି ଯେ ବାୟୁ ପ୍ରଦୂଷଣ ହେବା, ଇନେ ମାନେ ମାଟିର ଇଟ୍ ଗଢ଼ା ନାଇଁ ଯାଇପାରେ। ସେନୁ ଇନେକେ ଲିଙ୍କ ଅଛେ କି ନାଇଁ? ମୋର୍ କହବାର୍ ମାନେ କେନେ ନା କେନେ ସରକାର ସାଙ୍ଗେ ଆଦାନୀଙ୍କର ଗୁଟେ ଗୁପ୍ତ ବୁଝାମଣା ହେଇଛେ, ଯେନ୍ଥିରେ କି ମାନେ ଡିଏଫ୍ଓଙ୍କୁ କହିକିରି ସେଟା ଗୁଟେ ସ୍ପଷ୍ଟୀକରଣ ଦେବାର୍ ଲାଗି କୁହାହେଇଛେ। ଉଦ୍ଦେଶ୍ୟ କିଛି ଭିନ୍ନ। ଆଦାନୀ ଗୁଟେ ଇଏ ଲୋକ ନାଇଁ ସେ ଯେ ଚ୍ୟାରିଟି କରବେ ଝାରସୁଗୁଡ଼ାରେ କରବେ ଆର୍ ଚ୍ୟାରିଟି କରବେ ଖପରାଖୋଲରେ। ସେ ନିଶ୍ଚିତ ରୂପରେ ତାଙ୍କର ଗୁଟେ କିଛି ଅଭିସନ୍ଧି ଥିବା। ବେପାରୀ ସବୁବେଲେ ବେପାର ଏକା ଦେଖବା। ଗନ୍ଧମାର୍ଦ୍ଦନ ଉପରେ କାଣା ଆଖି ଅଛି? ଦେଖୁନ୍, ଗନ୍ଧମାର୍ଦ୍ଦନର ଏବେକା ଆମେ ଦେଖଲୁ ଯେ ଗନ୍ଧମାର୍ଦ୍ଦନର ପାଦଦେଶରେ ସେଟା ନିଆ ହେଇଛେ। 2 ନମ୍ବରରେ ଗନ୍ଧମାର୍ଦ୍ଦନର ଆଠଟା କମ୍ପାନୀ ଲିଜ୍ ଆଉଟ୍ କରବାର୍ ଲାଗି ଆପ୍ଲାଏ କରିଛନ୍। ବିଗତ ଦିନରେ ବାଲକୋ ସେଥିରେ ଫେଲ୍ ହେଇଛେ। ଆଉ ଇ ଯେନ୍ ସରକାରଟା ଯେନ୍ଟା ଆଦାନୀ ସାଙ୍ଗେ ଯେନ୍ ପ୍ରକାର ସମ୍ପର୍କ ଅଛେ ବେଲେ କେନେ ନା କେନେ ଇଟା ଗୁଟେ ଦୂରଭିସନ୍ଧି ବାଗିର ବୋଲି ଲାଗୁଛେ। ଆଉ ଏବେ ସୋସିଆଲ ମିଡିଆରେ ଇଟା ଗୁଟେ ପାଟଣାଗଡ଼, ବଲାଙ୍ଗୀର ଅଞ୍ଚଳର, ଆମର ପଦମପୁର, ବରଗଡ଼ ଅଞ୍ଚଳର ଗୁଟେ ଚର୍ଚ୍ଚାର ବିଷୟ ହେଇଛେ। କାହିଁକି ନା ଇଟା ହଉଛେ ଆମର ଐତିହ୍ୟ, ପରମ୍ପରା, ଆମର ଇକୋନୋମିକ ବ୍ୟାକବୋନ୍ କହନ୍ତୁ, ଆପଣଙ୍କର ସବୁ ସାଙ୍ଗେ ଜୁଡ଼ିତ ଏ। ଆଉ ଗନ୍ଧମାର୍ଦ୍ଦନ ଯଦି ଯାଉଛେ, ବୋଧ ହୁଏ ଆମର ବରଗଡ଼ ଆଉ ବଲାଙ୍ଗୀର ଜିଲ୍ଲା ଗୁଟେ ମରୁଭୂମି ହେବାର୍ ଲାଗି ଯିବା। ଆଉ ଯେନ୍ ଲୋକମାନେ ବି କରୁଛନ୍, ସେମାନଙ୍କୁ ସାଧୁବାଦ ଏ। ଆଉ ତାଙ୍କର ଡିମାଣ୍ଡ ଯେନ୍ଟା ହଉଛେ, ସରକାର ସ୍ପଷ୍ଟୀକରଣ ଦଉନ୍ ଯେ ଇଟା ଗୁଟେ ସୁରକ୍ଷିତ ଏଇଟା ବୋଲିକିରି ଯେନ୍ଟା କର୍ମୁ ବୋଲିକିରି କହୁଛନ୍, ସେଟା ଗୁଟେ ସ୍ୱାଗତଯୋଗ୍ୟ କଥା ଏ। କାଣା କହୁଛନ୍? ଆଚ୍ଛା, ଡିଏଫ୍ଓ ସେଟା ତ ମୁଇଁ କହୁଛେଁ, ସେଟା ଗୁଟେ ଆପଣଙ୍କର ସଂରକ୍ଷିତ ଜଙ୍ଗଲ କେଁ, ପ୍ରୋଟେକ୍ଟେଡ ଏରିଆ, ଜଙ୍ଗଲ ଏରିଆ ସେ ନେଇଛନ୍ କେଁ? ଗଭର୍ଣ୍ଣମେଣ୍ଟ ଯଦି ଜଙ୍ଗଲ ଏରିଆ ଯେନ୍ଟା ପ୍ରୋଟେକ୍ଟେଡ ଜଙ୍ଗଲ ଏରିଆ ଥିସି, ସେଟାକେ ଦେଇଥିଲେ ଡିଏଫ୍ଓ ଆସତେ। କିନ୍ତୁ ଆପଣଙ୍କର ଗୁଟେ ମାନେ ପ୍ରାଇଭେଟ ଲ୍ୟାଣ୍ଡକେ ସେ ଲୋକ ବିକିଛେ, ଆଦାନୀ ନେଇଛନ୍, ଗୁଟେ ମଝିରେ ଦଲାଲ ମାନେ ସାଜିଛନ୍। ସରକାର ଇ ବାବଦରେ କାଏଁ ସ୍ପଷ୍ଟୀକରଣ ନାଇଁ ଦେବା? ଆଚ୍ଛା, ସରକାର ଯଦି ଦେବା ବଏଲେ କେନେ ନା କେନେ ଆଦାନୀ ସାଙ୍ଗେ ଯେନ୍ ଡିଲ୍ ହେଇଛେ, ସେଥିର୍ ଉପରେ ବ୍ୟାଘାତ ହେବା। ତ ଦେଖୁନ୍ ସାର୍। ଆପଣ ଦେଖୁନ୍, ଟିଟଲାଗଡ଼କେ ତତଲାଗଡ଼ ବୋଲିକିରି କହୁଛନ୍, ପ୍ରାୟତଃ ଟେମ୍ପରେଚର ତାକେ 50 ଡିଗ୍ରୀ ପ୍ଲସ୍ ରହେସି। ଆପଣ ଦେଖୁନ୍, ବିଗତ ଦିନରେ ଆପଣଙ୍କର ଡିଫେନ୍ସ ଫ୍ୟାକ୍ଟ୍ରିର ବନୀକରଣ କୋରାପୁଟରେ କରାହେଲା, ଆଉ ଇଟା ଯେନ୍ଟା ଝାରସୁଗୁଡ଼ାଟା ଇନେ କରାହଉଛେ। ତ ମୁଇଁ କେନେ ବୁଝି ନି ପାରବା ସରକାରର ଆଭିମୁଖ୍ୟ କାଣା ଆଉ ଆଦାନୀ ଗ୍ରୁପର ଆଭିମୁଖ୍ୟ କାଣା, ବୁଝି ନି ପାରବା। କିନ୍ତୁ ଇନୁ ଗୁଟେ ବାସ୍ନା ବାରି ହଉଛେ ଯେ ଇନେ ଯେନ୍ ବନୀକରଣ କରୁଛନ୍, ଆଗକେ ଗୁଟେ ତାଙ୍କର ଗୁଟେ ମାନେ ସୁସ୍ଥ ଚିନ୍ତାଧାରା ନାଇଁନ, ବରଂ ଇ ଅଞ୍ଚଳର ନିରୀହ ଲୋକମାନେ ଯେନ୍ ମାନକେ ପ୍ରତିବାଦ ନାଇଁ କରନ୍ ବୋଲିକିରି ଭାବୁଛନ୍, ସେଥିର୍ ଲାଗି ଇଟା ଗୁଟେ ଆଗକେ ଗୁଟେ ଇଏ ଅଛେ। ଏପରିକି ମୁଇଁ ଶୁଣବାର୍ ଲାଗି ପାଇଲି, ଡୁଡକାମାଲ ଅଞ୍ଚଳରେ ବି ଗୁଟେ ନେଲେ। ଡୁଡକାମାଲ ବି ସେନ୍ତା ଗୁଟେ ମାଇନ୍ସ ଏରିଆ, ସେଥିରୁ ଅଧାରୁ ଅଧିକ ଯେତେ ଲିଜ୍ ଆଉଟ୍ କରାଯାଇଥିଲା, ତାରନୁ ଅଧିକା ସେ ଗ୍ରାଫାଇଟଟା ନେଇଯାଇଛନ୍। ଆହୁରି ବହୁତ ଗୁଡ଼ାଏ ଗ୍ରାଫାଇଟ ଅଛେ। ଆଉ ବୋଧହୁଏ ଇଟା ହଉଛେ ତାଙ୍କର ଜାଗା ନିଆ। ନିହାତି। ଇଥିରେ କିଛି ଦ୍ୱିମତ ହେବାର ନାଇଁନ। ନାଇଁ ହେଲେ ଆଦାନୀ, ମୋର ଜାଣବାର ଭିତରେ ଆଜି ଡେଟ୍‌ରେ ଆଦାନୀ ଜଣେ ଏପରି ବେପାରୀ, ସେ ଚାରିଟିରେ କମ୍ ଖର୍ଚ୍ଚ କରସନ୍, ତାଙ୍କର ବେପାର ଉପରେ ଧ୍ୟାନ ଦେସନ୍। ଚାରିଟି କଥା ମୁଇଁ ନି ଶୁଣି, ହଁ, ଟାଟା କମ୍ପାନୀ କରୁଥିଲେ। ବେଲେ କେନ୍ ଇସ୍ୟୁ ନେଇକରି ଇଟା ନେଇଛନ୍ ଜାଗା? ଦେଖୁନ୍, ଗନ୍ଧମାର୍ଦ୍ଦନ ହଉଛେ ବକ୍ସାଇଟରେ ଆପଣଙ୍କର ଭର୍ତ୍ତି ଅଛେ। ଆଉ ଇ ବକ୍ସାଇଟ ଖନନ ଲାଗି ବିଗତ ଦିନରେ ବାଲକୋ ଫେଲ୍ ହେଇଥିଲା। ତ ଇଟା ସେ ଜିନିଷ ଏକା ହେବା। ଗନ୍ଧମାର୍ଦ୍ଦନରେ ଆଉ କାଣା ସେ ଆସବେ ଆରୁ ଜରିବୁଟି ବନାବେ, ଆମର ଯେନ୍ ଔଷଧୀୟ ବୃକ୍ଷ ଅଛେ ତାର ଲାଗି ଗୁଟେ ରିସର୍ଚ୍ଚ ସେଣ୍ଟର ବନାବେ ବୋଲି ଭାବୁଛନ୍? ନାଇଁ କରନ୍। କି ହେନେ ଗୁଟେ ବଡ଼ ରିସୋର୍ଟ କରବେ ବୋଲିକିରି ଭାବୁଛନ୍? ନାଇଁ କରନ୍। ତ ଇନେ କେବଳ ଏବଂ କେବଳ ତାଙ୍କର ଅଭିସନ୍ଧିଟା ଅଛେ ଯେ ଗନ୍ଧମାର୍ଦ୍ଦନରେ ଯେନ୍ ବକ୍ସାଇଟ ଗଚ୍ଛିତ ଅଛେ, ସେଟାକେ ସେମାନେ ଆଖି ଆଗରେ ରଖିକିରି ନେଇକରି ଇଟା କରିଛନ୍।